ହେଲୋ ଗାଇସ୍, ସବକୁ ମୋର୍ ନମସ୍କାର। ଆସୁନ୍ ଦେଖମା ଆଉ ଗୁଟେ ନୂଆ ଭିଡିଓରେ। ଦେଖୁନ୍, ଇଟା ଟାଟା ଜିପ୍ ଅଛେ, 2018 ମଡେଲ୍। ପ୍ରାଇସ୍ ଅଛେ ଆମର୍ ମାତ୍ର 80,000 ଟଙ୍କା। ଦେଖି ପାରୁଥିବେ, ବହୁତ ବଢ଼ିଆ କଣ୍ଡିସନ୍ ଅଛେ। ଆସୁନ୍, ପଛାଡ଼ୁ ଆଡ଼ୁ ବି ଦେଖିଦେମା। ଦେଖୁନ୍, ଟ୍ରଲି ବି ବହୁତ ବଢ଼ିଆ ଅଛେ, ଚକା ମାନେ ବି ସବୁ କିଛି। ଦେଖୁନ୍, ଆପଣଙ୍କୁ ମାନେ ଇଟା ମିଲିଯିବା ଟ୍ରୁ ଭ୍ୟାଲୁ ଅପର୍ଣ୍ଣା ମୋଟର ପରଧିଆପାଲିରେ। ଆଉ ବି ଗାଡ଼ି ମାନେ ଆମର୍ ପାଖେ ଆଭେଲେବଲ୍ ଅଛେ, ଯେନ୍ଟା କି ଫାଇନାନ୍ସ ଫେସିଲିଟି ସହିତ। ଦେଖିଦଉନ୍ ଟିକେ, ଆସୁନ୍ ଏପଟକେ ଯିମା। ଦେଖିଦଉନ୍, ଇଟା ଆମର ସାମ୍ନା ଥି ଅଛେ ଟାଟା ମୋଟର୍ସ, ସେପଟେ ଡେଟାଲିଂ ସେଣ୍ଟର ଅଛେ। ଆପଣ ଯିଏ ବି ଆଇବେ, ଆମର୍ ସ୍କ୍ରିନ୍ରେ ନମ୍ବର ଶୋ କରୁଛେ, ଆମକୁ କଣ୍ଟାକ୍ଟ ଡାଇରେକ୍ଟ କରିପାରନ୍। ଇଟା ଆମର୍ କଣ୍ଟାକ୍ଟ ନମ୍ବର। ଦେଖୁନ୍, ଆମର୍ ପାଖେ ଗୁଟେ 2019ର, ସରି, 2018ର ଇଗ୍ନିସ୍ ଅଛେ, ଯେନ୍ଟା କି ଟପ୍ ମଡେଲ୍ ଆଏ। ପ୍ରାଇସ୍ ଅଛେ 4,50,000 ଟଙ୍କା। ତାର୍ ସହିତ ଫାଇନାନ୍ସ ଫେସିଲିଟି ବି ଅଛେ, ୱିଥ୍ ଆମର୍ RC transfer ବି ସବୁ କରିକିରି ଦିଆଯିବା। ଦେଖୁନ୍, ସବୁ ଆଡ଼ୁ ଚକା କଣ୍ଡିସନ୍ ଦେଖୁନ୍, ଆମର୍ ସବୁ କିଛି ବଢ଼ିଆ ଅଛେ। ଦେଖୁନ୍, ଭିତର ଆଡ଼ୁ ବି ଟିକେ ଦେଖେଇ ଦଉନ୍। ରାସ୍ତା ସାମ୍ନାରେ ଯେହେତୁ ଅଛେ, ସେଥିର୍ଲାଗି ଟିକେ ଡ୍ରକ୍ସ ଉଡ଼ିକିରି ଗାଡ଼ି ମାନେ ଟିକେ ମଇଲା ଦିଶୁଛେ। ବର୍ତ୍ତମାନ ସବୁଦିନ ଧୁଇଲା ପରେ ବି। ଦେଖୁନ୍, ଏଇଟା ଗୋଟେ ୱାଗନର ଅଛି ଆମର, 2016।